ଏଲାହାବାଦୀ ପଲସାପାଲିର, ମୋର୍ ଛୁଆ ଗାଁ ପଲସାପାଲି ସ୍କୁଲନୁ ପଢ଼୍ସି। ସରସ୍ୱତୀ ପୂଜାର ବିଷୟରେ ଆଲୋଚନା କରବାର୍ ଲାଗି ଆଜ୍ଞାମାନେ ଡାକିଥିଲେ। ବେଲେ ସେ ମିଟିଂରେ ଆମେ ବସିଥିଲୁ। ସେତେବେଲେ ଦୁହି ଛୁଆ ପ୍ରୟାସ ପ୍ରଧାନ ଆଉ ସୌମ୍ୟରଞ୍ଜନ ବାଦୀ ଖେଲ ଖେଲୁଥିଲେ। ସେ ଖେଲ ଖେଲ୍ଲା ବେଲେ ଟିକେ ମାଡ଼ ଧର ହେଇକରି ଖଣ୍ଡିଆ ହେଇଛନ୍। ତାର ମୁଣ୍ଡରେ ଟିକେ ବାଜିଛେ ପ୍ରୟାସ ପ୍ରଧାନର। ପ୍ରୟାସ ପ୍ରଧାନ ପହେଲା ମୋର୍ ପୁଅକେ ଢେକଲ ମାରିଛେ, ତେହେରୁ ମୋର୍ ପୁଅ ତାହାକେ ଢେକଲ ମାରିଛେ। ସୌମ୍ୟରଞ୍ଜନ ବାଦୀ ପଛେ ମାରିଛେ, ପ୍ରୟାସ ପ୍ରଧାନ ପହେଲା ଆଘୁ ମାରିଛେ ଢେକଲ। ତାରପରେ ସେଟା ଦେଖିକରି ତାକର୍ ମା ସେ ଛୁଆକେ ଆଜ୍ଞାମାନଙ୍କରନୁ ଇଟା କାଣା ହେଲା ବେଲେ, ଇଟା ଆମେ ଖେଲୁଥିଲୁ, ବାଜି ଯାଇଛେ ବୋଲିକରି ସେ ଛୁଆଟା କହେଲା। ଆଜ୍ଞାମାନେ ଟିଞ୍ଚର ଦେଲେ। ସେ ଟିଞ୍ଚର ଦେଇ ସାରଲା ବେଲେ ରକ୍ତ ବନ୍ଦ ହେଇଗଲା ବେଲେ, ତେହେରୁ ଛୁଆର ମା ମୁଇଁ ଯାଉଛେ ଛୁଆକେ ନେଇକରି ବୋଲି ତାକର୍ ଘରକେ ଗଲେ। ତାକର୍ ଘରକେ ଯେତେବେଲେ ଗଲେ, ସେନୁ କହିକରି ତାକର୍ କାକା ଆଉ ତାକର୍ ସେ ଛୁଆର ବାପା ଦୁହି ଜଣ ଆସିକରି ସ୍କୁଲ ଭିତରକେ ଖୋଜିକରି ସେ ଛୁଆ କାହିଁ ଗଲା, ସେ ଗଣ୍ଡା ଛୁଆ କାହିଁ ଗଲା ବୋଲି ଖୋଜିକରି ତେହେରୁ ସେ ସ୍କୁଲ ଭିତରେ ପହେଲା ପିଟିଛେ ମୀନକେତନ ପ୍ରଧାନ ଆଉ ତାର୍ ବାପା ଯୋଗେଶ୍ୱର ପ୍ରଧାନ ଦୁଇଟା। ଆଜ୍ଞାମାନକୁ ଛଡ଼ାଲେ ବେଲେ ଆଜ୍ଞାମାନକୁ ବି ଠେଲା ପେଲା କଲେ। ତେହେରୁ ସେନୁ ମୁଇଁ ଛଡ଼େଇ ଗଲି ବେଲେ ମତେ ବି ଲାତ ବିଧା ମାରିକରି ବହୁତ ପୁରା ଅଭଦ୍ର ଭାଷାରେ ଗାଲି, ପୁରା ବହୁତଟେ ଗାଲି କଲେ। ତାପରେ ସେ ଯୋଗେଶ୍ୱର ପ୍ରଧାନ ତାର୍ କରିଆକେ ମୋର୍ ବେକେ ଘିଚି କରି ତଟିରେ ଚିପୁଥିଲା। ଚିପୁଥିଲା ବେଲେ ତେହେରୁ ସେନୁ ସେ ମେମ୍ବର ମାନେ ଯେନ୍ ଥିଲେ, ଲେଡିଜ୍ ମାନେ, ସେମାନେ ଛଡ଼ାଲେ। ସେନୁ ଛଡ଼ାଲେ, ତେହେରୁ ତୋର୍ ବରକେ ଡାକ୍ ଦେ, ତୋର୍ ବରକେ ଡାକ୍ ଦେ ଇନୁ, ତୋର୍ ବରକେ ଡାକ୍ ଦେ, ତୋର୍ ବରକେ ବି ଫିସ୍ ଫିସ୍ କରି କାଟମୁ ଇନୁ, ଡାକ୍ ଦେବେ। ଦଣ୍ଡମୁକ୍ତ ଅଞ୍ଚଳରେ ସ୍କୁଲକେ ଭିତରକେ ଢୁକି କରି ଫେର୍ ସ୍କୁଲନୁ ଯଦି ଆଜ୍ଞାମାନେ ଛୁଆକେ ବାଡ଼େ ପିଟି କରି ସସ୍ପେଣ୍ଡ ହେଇ ପାରୁଛନ୍ ବେଲେ, ସେ ଯାଇକରି ତାର୍ କେଡ଼େ ସାହସ ଯେ ସେ ସ୍କୁଲ ଭିତରେ ଫେର୍ ମତେ, ମୋର୍ ଛୁଆକେ ପିଟି କରି, ମତେ ପିଟି କରି, ଫେର୍ ଆଜ୍ଞାମାନଙ୍କୁ ହବକେଇ କରି, ସବୁ କରି କରି, ଫେର୍ ଉଡ଼ାକୁଦା କରି କରି ସେନୁ ସେ ତାର୍ ପଲେଇଛେ ଘରକେ। ଜାଣା କରବୁ କରବୁ ଯା ରେ ଝି, ଜାଣା କରବୁ କରବୁ ଯା ବୋଲଛେ। ତେହେରୁ ସେନୁ ମୁଇଁ 13 ତାରିଖ ଅତାବିରା ଥାନାରେ ଏଫଆଇଆର ଦେଲି। 14 ତାରିଖ ଇନକ୍ୱାରି ଗଲେ, ଇନକ୍ୱାରିରେ ସବୁ ମେମ୍ବର ମାନେ, ତେହେରୁ ସେଇଟା, ହଁ, ଏଇଟା ସତ୍ ଘଟଣା ଏ, ଆଉ ଏନ୍ତା ହେଇଛେ ବୋଲି ଆଜ୍ଞାମାନେ ବି ସାକ୍ଷୀ ରହିଲେ। ଆଜ୍ଞାମାନେ ବି ସାକ୍ଷୀ ରହିଲେ। ତେହେରୁ ସେଟା ବରଗଡ଼ ଏସପି ନିକେ ସେ କେସ୍ଟା ଗଲା। ବରଗଡ଼ ଏସପି ନିକେ ଗଲୁ ଯେତେବେଲେ ପଚରାଲୁ, ବରଗଡ଼ ଏସପି କହିଲେ କି ନି ଯେ, ତୁ ତ ଡାକ୍ତରୀ କାଗଜରେ ଇନଜର୍ଡ ନାହିଁ, ଆଉ ତୋତେ ଇନଜର୍ଡ ନାହିଁ ବୋଲେ ତାହାକେ ଆରେଷ୍ଟ ନାଇଁ ହୁଏ ବୋଲି। ବୋଲେ ଆଜ୍ଞା, ଲାତେ ବିଧେ ମାରି ନେଲେ କାଣା ଜଣେ ଇନଜର୍ଡ ହେଇଯାଏସି କେଁ? ଇନଜର୍ଡ ତ ସେ ନାଇଁ ହେଇପାରେନି। ଯଦି ମତେ ଜୀବନ ମାରି ନେଇଥିତେ, ତେହେରୁ ସେ ଏସପିଟା ତାର କିଛି ପଦକ୍ଷେପ ନେଇଥିତେ କେଁ? ମୁଁ ତ ସେଟା, ସେଥିର୍ ଲାଗି ମୁଇଁ ନ୍ୟାୟ ଚାହୁଁଛେ, ସେଥିର୍ ଲାଗି ମୁଇଁ ନ୍ୟାୟ ଚାହୁଁଛେ। ମୋର୍ଟା ଯେନ୍ତା ସ୍କୁଲରେ ମୋର୍ ପ୍ରତି ଅନ୍ୟାୟ ହେଲା, ଆଉ କେଭେ କେନ୍ସି ସ୍କୁଲରେ ଅନ୍ୟାୟ ନାଇଁ ହଉ ବୋଲି ଇଟା ମୁଇଁ ଆପଣମାନଙ୍କରନୁ ସାହାଯ୍ୟ ମାଗୁଛେ। ଆମର ଚ୍ୟାନେଲକୁ ଯଦି ସବସ୍କ୍ରାଇବ୍ କରିନାହାନ୍ତି, ତାକୁ ସବସ୍କ୍ରାଇବ୍, ଲାଇକ୍ ଓ ସେୟାର କରିନିଅନ୍ତୁ ଏବଂ ବେଲ୍ ଆଇକନ୍କୁ ଦବାଇ ଦିଅନ୍ତୁ। ତାହେଲେ ଅଞ୍ଚଳର ସମସ୍ୟା ଓ ଗୁରୁତ୍ୱପୂର୍ଣ୍ଣ ଭିନ୍ନ ଭିନ୍ନ ଖବର ଆପଣମାନେ ଦେଖିପାରିବେ।